ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ 26 ତାରିଖ ହେଇଗଲାନ, ଦେଖୁନ୍ ତ ଆପଣମାନେ। ତ ଆଜିର ଭିଡ଼ିଓଟା ଦେଖୁଛେଁ ମୁଇଁ ଆପଣମାନକେ କାଲି ନ ଦେବି। ତ ଆଜ୍ ହଉଛେ ଶୁକ୍ରବାର ହେଇଗଲାନ ଦିନ। ତ ହସ୍ପିଟାଲ ଯାଇଥିନୁ, ସେଟା ତ ମୁଇଁ ଆପଣମାନକେ ସେୟାର କଲିନ। ତାରପରେ ଏଇଟା ଦେଖୁନ୍, ନେକ୍ସଟ ଡେ, 2 ଦିନ ଛାଡ଼ିକିରି ଏଇଟା ଫେର୍ ବ୍ଲଗ୍ ବନଉଛେଁ। ସବୁଦିନ ରେଗୁଲାର ବନେଇ ନି ହେବାର୍। ଆଇନେ ଗଧା ବୁଡ଼ା କରିକିରି ସାରିଲିନ ମୁଇଁ, ଗାଧି ପକାଲି। ନନି ଛୁଆ ଆଉ ଆଜ୍ ନି ନ, ସେମାନେ ଯାଇଛନ୍ ତାଙ୍କର କଲେଜକେ। ଦୁହିଟା ନନି ଆଉ ଆଜ୍ଞା କରି ଏଟା ନେଇଛନ୍। ଆଜ୍ଞା ବି ଟିକେ ଛୁଟି ଅଛେ, ଯିସିଁ କହିଲେ। କଲେଜ ଆଡ଼ୁ ବି କାଁ କାଣା କାମ ଅଛେ, ସବୁ ପଚରା ଉଚରା କରିକିରି ଆସବେ। ତାରପରେ ରନ୍ଧାବଢ଼ା କରିକିରି ଯାଇଛନ୍ ସେ, ନନି ଛୁଆ ବି ରାନ୍ଧି ରୁନ୍ଧା ଦେଇଛେ ସବୁ। ଆଉ ବାପା ମା ଅଛନ୍। ତାରପରେ ମତେ ଦୁକାନ ବି ଦେଖବାର୍ ଲାଗି ପଡୁଛେ ଆଉ କାଣା। ତ ମୁଇଁ ଜଲ୍ଦି ନ ଟିକେ ଧୁଆ ଧୁଇ ହେଇଯିସି କହିଲି, ଆଉ ତାମାନେ ପଲାଲେ 9 ବଜେକି, ମୁଇଁ ସବୁ ଧୁଆ ପୁଛା ହେଇକିରି ସାରିଦେଲି। କାଁଜେ କହିଲେ ଘରେ କେତେବେଲେ ଦୁକାନ ବି ଯାଇଲା ବା କେତେବେଲେ କାଣା। ତ ମୁନଗା ଶାଗ୍ ଟିକେ ବାପାକେ ଆନି କହିଛେ। ଆର୍ ଯେଭେନୁ ମୁଇଁ ହସ୍ପିଟାଲ ନୁ ଆଇଲି ନ, ଖାଲି ମୁନଗା ଶାଗ୍ ହିଁ ଖାବାର୍‌କେ ମନ୍ ଲାଗୁଛେ। ତ ବାପାକେ କହିଛେ ମୁନଗା ଶାଗ୍ ଏଟା ଆନିଦେବେ। ତ ସଫାସଫି କରିକିରି ଫେର୍ ମୁଇଁ ରନ୍ଧା ଟିକେ ରାନ୍ଧିଦେବି। କାଁଜେ କହିଲେ ଦେଖୁନ୍, ଠିଆ ଠିଆ ହେଇକିରି ଯେତ୍କି ବି କାମ୍ ପଡୁଛେ ମୁଇଁ କରି ପକଉଛେ। ଆଉ ନଇଁକିରି ଯେନ୍ ଆମର୍ ତଲେ କିଛି ଜିନିଷ୍ ଥିବା ଉଠାବାର୍ ଲାଗି ହେଲା କି ଭାରି ଜିନିଷ୍ ଉଠାବେ ବେଲେ ଟିକେ ନି ହେବାର୍, ପେନ୍ ହଉଛେ। ଆଉ ମତେ ବି ଟିକେ ଡର୍ ଲାଗୁଛେ ସତ୍ କଥା କହିଲେ। କାଁଜେ କହିଲେ ଏଇଟା ତ 27 ତାରିଖ ଥିଲା, ତ 27 ତାରିଖ ହେଲେ ମାସେ ହେବା ମତେ CSଟା ମୋର୍। ତ ଟିକେ ଡର୍ ଲାଗ୍ସି ହେଲେ ବି ବେଲେ ସେଥିଲାଗି ମୁଇଁ ଆଉ ନା ଭାରି ଜିନିଷ୍ ନି ଉଠାବାର୍ କି କିଛି ନି। ତ ଯେନ୍ଟା କରିପାରବି ଲେକି ସେ ଜିନିଷ୍ ମାନେ ମୁଇଁ କରୁଛେଁ, ଆଉ ନି ପାରବାର୍ ଲେକି ଜିନିଷ୍ ମାନେ ନି କରବାର୍, ସବୁ ଘରେ କରସନ୍ ନ। ତ କାଁଜେ କହିଲେ ଏଖେନ୍ 2 ମାସ୍ 3 ମାସ୍ ତକ୍ ଟିକେ ଇଏ ଲାଗ୍ବା। ତ ଇନେ ଦେଖୁନ୍, ଛେଲ୍ ପଲେଇ ଆଇଲେ, ତ ଏଇଟା ମୁଇଁ ବାହାର ଆଡ଼େ ପଲେଇ ଆସଲି। ଛେଲ୍ ଆସଲେ ନ, ଆମର୍ ଛେଲ୍ ଅଛନ୍ ନା, ସେଥିଲାଗି ଏଇଟା ବାହାର ଆଡ଼େ। ହଁ, ଆନୁଛନ୍ ଝି ଆଉ। ତ ଏଇନେ ଛେଲ୍ ବି ପଲେଇ ଆସଲେ, ବାପା ବି ନିନ, ଗାଧେଇ ଯାଇଛନ୍, ମା ଗୋଟେ ଗାଧଉଥିଲେ। ତ ଜାନିକିରି ତର୍କିକିରି ପଲାସନ୍। ତ ଏଇନେ ଆମର୍ ଛେଲ୍ ବି ପଲେଇ ଆଇଲେ, ତ ଛେଲ୍ ଏଟା ମା ବାନ୍ଧୁଛନ୍, ମୁଇଁ ହେଟା ବାହାରେ ଟିକେ ଦେଖିଦେଲି। ଆଉ ଏନ୍ତା କଥା ହଉଥିଲି ଆପଣମାନଙ୍କର ସାଙ୍ଗେ, ଫିର୍ ଛେଲ୍ ନେଇକିରି ଆସିଲି। ଛେଲ୍ ଅଛନ୍ ତିନ୍ ଚାର୍ ପଟ, ବାପା ଆଉ ତ ଛାଡ଼ନ୍ତିନି, ସବୁ ଯେତ୍କି ଅଛେ ସବୁ ଜିନିଷ୍ ପତର୍ ରଖିବେ ହେନ୍ତା। ତ ହେଟା ମା ବାନ୍ଧୁଛନ୍ ଦେଖୁନ୍। ଆଇଲେ କାଏ ମା? ତ ଚାଲୁନ୍, ଏଟା ମା ବାନ୍ଧୁଛନ୍ ନା, ଛେଲ୍ ଛୁଲା ସବୁ ତାଙ୍କର୍, ଛେଲ୍, ଗାଏ ଗୋରୁ, କୁକୁଡ଼ା ସବୁ ତାଙ୍କର୍ ଜିନିଷ୍ ପତର୍, ସେମାନେ ତାଙ୍କର୍ କାମ୍ କରୁଛନ୍। ତ ଇନେ ଦେଖୁନ୍, ମୁନଗା ଶାଗ୍ ଆନି ଦେଇଛନ୍। ତ ଦେଖୁନ୍, ଇନେ ମୁନଗା ଶାଗ୍ ଇଟା ମୁଇଁ ଭାଜି ପକାଲି। କୁକୁଡ଼ା ଦେଖୁନ୍ କେନ୍ତା ଗବଉଛେ ଯେ, ଛେଲ୍ କୁକୁଡ଼ା ସବୁ ଭରିଛନ୍। ତ ଇନେ ମୁନଗା ଶାଗ୍ ବି ମୋର୍ ହେଇଗଲା। ତ ଘରେ ଥିଲେ ଏନ୍ତା ଏ, ମୁଇଁ ଭାବଲି ଚାଲ ଛୁଆମାନେ, ସରି, ଦୁଇଥର ତିନିଥର ଦେଖୁନ୍ ପୁରା ଡିଷ୍ଟର୍ବ କରୁଛେ କୁକୁଡ଼ା। ଆଉ ଏଇଟା ମୁନଗା ଶାଗ୍ ରନ୍ଧା ବେଲେ ଏଇଟା କୁକୁଡ଼ା ଗବଉଛେ କହେବେ ଆପଣମାନେ। ତ ଏଇଟା ଝରକା ପୁରା ପାଖେ ଅଛେ କି ନି ବେଲେ ସେଥିଲାଗି ବାହାର ଆଡ଼େ ଅଛେ ସେ। ତ ଏଇଟା ଥିଲା। ଦେଖୁନ୍, ମୋର୍ ଭଜା ଭୁଜି ବି ସରଲା। ମୁନଗା ଶାଗ୍, ଖାଲି ମୁନଗା ଶାଗ୍, ମୁନଗା ଶାଗ୍ ହଉଛେ ଖାଲି, ଯେତେବେଲେ ଦେଖିଲେ ତ ଭଲ୍ ଲାଗୁଛେ। ପଛେକା ହେନ୍ତା ହିନ ଖାଇ ମନ୍ ଲାଗେ ବେଶୀ ଖାଇଲେ। ତ ଆମର୍ ଅଛନ୍ ତିନିଟା ଛେଲ୍ ଆଉ ଛୋଟ୍ ଛୋଟ୍ ଛୁଆ ଯୁଡ଼େ ଅଛନ୍, ତ ପାଞ୍ଚଟା ହେଇଗଲେନ, ଦୁଇଟା ଖାଲି ଥିଲେ ପହିଲେ। ଆଉ କୁକୁଡ଼ା ତ ଗଦା ଗଦା ଭରିଛନ୍, କୁକୁର୍ ଅଛନ୍ ତିନିଟା। ତ ଏନ୍ତା ଜୀବଜନ୍ତୁ ମାନେ ଅଛନ୍, ବାପାର ସବୁ ଜିନିଷ୍ ତାଙ୍କର୍, ବାପାର ଆଏ ସବୁ ତାଙ୍କର୍ ହେଟା। ତ ଇନେ ମତେ ଟିକେ ଭଲ୍ ନାଇଁ ଲାଗଲା, ତ ମୁଇଁ ଇନେ ଦେଖୁନ୍ ତିନିଟା ଟିକେ ଶୁଇଗଲି। ଆଉ ଆଜ୍ଞା ବି ଆଜ୍ ଅଛନ୍, ଆସିଲେନ। ତ ଇନେ ଏଟା ମୁଇଁ ଢଲକିଥିଲି ଟିକେ ବାଗିର୍, ଏଟା ପଲଙ୍କ କରି, ଆଉ କିଛି ସାଫ୍ ସୁତରା କିଛି କରିକି ନି ପାରବାର୍, କାଁଜେ କହିଲେ ହେନ୍ତା ହେନ୍ତା ନୁଇକି ନି ହେବାର୍, କିଛି କାମ୍ କରି ନି ହେବାର୍ ବୋଇଲେ ଏଟା ସବୁ ଅଛେ ନ। ଏଟା ଟ୍ୟାବଲେଟ୍ ଥିଲା, ଟ୍ୟାବଲେଟ୍ ଟା ଦେଖୁଥିଲି ଶୁଇକିରି ମୁଇଁ ବି। ଆଉ ସିଆଡ଼େ ନନି ଛୁଆ ବି ରନ୍ଧାବଢ଼ା ସବୁ କରୁଛେ ନ, ସେ ଫେର୍ ଷ୍ଟାର୍ଟ କଲାନ ରନ୍ଧାବଢ଼ା। ଏଟା ଇଭିନିଂ ଟାଇମ୍, ମାନେ 4 ବଜେର ଟାଇମ୍ ହଉଥିଲା। ତ ଏନ୍ତା ସବୁ ଚାଲିଛେ କହୁନ୍। ଆଉ ବେଶୀ ବି ଶୁଇ ଶୁଇ କରି କେତେ ଶୁଇବେ? ବେଶୀ ଶୁଇ କାଞ୍ଜି ବି ଭଲ୍ ନାଇଁ ଲାଗେ, ଆଉ ବେଶୀ ଟାଇମ୍ ବସଲେ ବି ଭଲ୍ ନୁହେଁ। ତ ସବୁ ଏନ୍ତା ହେଇଯାଉଛେ ମୋର୍, କାଏଁ କରବେ? ହେଥିଲାଗି ମତେ ଲାଗ୍ସି, ଇଚ୍ଛା ଲାଗ୍ସି ସବୁ କାମ୍ କରି ପକାବି ଲେଖି, ଲେକିନ୍ ଫିର୍ ହୁଏନି। କରି ପକାବି ଲେଖି ଲାଗୁଥିସି, କିନ୍ତୁ କରି ନି ହୁଏ। ଯେହେଲେ ବି ଯେନ୍ଟା ହେସି ମୁଇଁ କରସି। ଆଉ ମିନିମମ୍ ଆଉ ମତେ 15 ଦିନ୍ କେତେ ଟିକେ ଇଏ ଲାଗ୍ବା, ତାର୍ ପରେ ସବୁ ଠିକ୍ ଠାକ୍ ହେଇଯିବା ଲେଖା ଲାଗୁଛେ। କିନ୍ତୁ ହେନ୍ତା ତ କାମ୍ କରି ନି ହୁଏ ହଠାତ୍ ନେ, ଫିର୍ ବି ଚେଷ୍ଟା କରବି ମୁଇଁ। ତ ଏଇଟା ଥିଲା ମୋର୍ ବ୍ଲଗ୍, ମାନେ ଆଜ୍ ବହୁତ ଛୋଟିଆଟେ ହେବା ବେଲେ ଆଗକେ ଫିର୍ ଆପଣମାନକେ ସେୟାର କରବି। ଆଉ ନାଇହେଲେ ଆଉ କାଣା କରବି କହୁନ୍? ଘରେ ତ ଆଉ କିଛି କରି ନି ହେବାର୍ ବେଲେ ହେଥିଲାଗି ଇଟା ଆଜ୍ଞା ବସିଛନ୍, କାଣା ତାଙ୍କର୍ କାମ୍ ମାନେ କରୁଛନ୍ ନ। ତ ଏନ୍ତା ସବୁ ଚାଲିଛେ। ତ ଏଇଟା ବାବୁର ରୁମ୍ ଏ, ତାର୍ ରୁମ୍ ବି ଟିକେ ସଫା ସୁତରା କରାହେଇଛେ, ସବୁ ସାଫ୍ କରିକରି ପୁଛାପୁଛି କରାହେଇଛେ। ତ ମୁଇଁ ଏନେ ତାର୍ ରୁମ୍ ନେ ଟିକେ ପଲେଇ ଆସିଲି। ଭଏସ୍ ମାନେ ବହୁତ ଆସୁଛେ ବାହାରନୁ ନଏଜ୍ ମାନେ, ଏଥିଲାଗି ଏଟା ମ୍ୟୁଟ୍ କରିଦେଇଛେ ମୁଇଁ। ଆଉ ଏଇଟା 4 ବଜିଗଲାନ ଟାଇମ୍। ଫେର୍ ମୁହଁ ମୁହାଁ ଧୁଇ ଧୁଆ କରି ଏଇଟା ମୁଇଁ ଉଠଲି ଆଉ ଟିକେ ମୁହଁ ମୁହାଁ ଧୁଇ ହେଇଗଲି। ତାର୍ ପରେ ଫେର୍ ରନ୍ଧା ବଢ଼ା ଯେନ୍ଟା କରି ହେବା, ଟିକେ ଟିକେ ହେଲ୍ପ କରବି ଭାବୁଛେ, ତ କେନ୍ତା ହେବା ଯେ। ଆଉ କାଁଜେ କଲେ ଦେଖୁନ୍, ହେନ୍ତା ଇନ ଟିକେ ହେଲ୍ପ କରିଦେଲେ ସୁବିଧା ହେଇଯିସି। ନନି ଛୁଆ ଏକଲା କେତେ କରବା କୁହନ୍ତୁ ନ? ଇ ଲୋକକେ ବି ମାନେ ବସି ବସିକିରି ଦେଖି ଦେଖିକିରି ପୁରା ଭଲ୍ ନି ଲାଗେ। ତ ସେ ସବୁବେଲେ କାମ୍ କରୁଥିବା ହେଲେ ଟିକେ ବି ଭଲ୍ ନି ଲାଗେ। ହେଥିଲାଗି ଏଟା ମୁଇଁ କରି ଲାଗବି କହେସିଁ। କିଛି କଟାକୁଟି ଥିବା, କାଟବାର୍ ବାଛବାର୍ ହେଲେ ମୁଇଁ ଇଏ କରିଦେସି, ସେ ରାନ୍ଧସି। ତାର୍ପରେ ଇଆଡ଼େ ଦୁକାନ୍ ଆଡ଼େ ବି ମତେ ଯିବାର୍ ଲାଗି ପଡ଼ବା। ଇନ ଦେଖୁନ୍, ଟିକେ ଗରମ୍ ଲାଗିଗଲା ପୁରା। ଆଉ ଉଠବେ ବେଲେ ଟିକେ ଗରମ୍ ଲେଖେ ଲାଗ୍ସି, ଯେନ୍ଟା କି ଚାଲି ଚୁଲା ଦେବେ ବେଲେ ପୁରା। ଆଉ ୱିକନେସ୍ ଅଛେ ନା ଦେହେ, ସେଥିଲାଗି ବେଶୀ ଚଲାବୁଲା କରବେ ବେଲେ ପୁରା ଗରମ୍ ଲାଗିଯିସି ସେଟା। ତ ଦେଖୁନ୍, ମୁଇଁ ଇଟା କିଚେନ୍ରେ ଅଛେଁ। ଆଉ ଇଟା ମକା ସିଝା ହଉଛେ, ମକା, ଆଉ ସିଆଡ଼େ ଭାତ୍ ହଉଛେ। ତ କିଚେନ୍ ନି ଆସଲେ କିଛି କାମ୍ ନାଇଁ। ତ କିଚେନ୍ ନି ଆସଲେ ଆଉ କିଛି କାମ୍ ନି ହେବାର୍, ହେଥିଲାଗି ମତେ ଆସବାର୍ ଲାଗି ପଡ଼ଲା କିଚେନ୍ ନିକେ। ଆଉ ଇଟା ଇଭିନିଂର ଟାଇମ୍ ନେ। କେତେଟା ମାରବା ସିଟି? ଇ ଗୋଟେ ମାରି ଦିଅ, ବନ୍ଦ କରିଦେ। ତ ଏଟା ସୁଇଟ୍ କର୍ନ ଅନା ହେଇଥିଲା, ତ ସୁଇଟ୍ କର୍ନ ଏଟା ସିଝା ହଉଛେ ପ୍ରେସର୍ କୁକର୍ରେ। ଦୁଇ ତିନିଟା ସିଟି ହେଲେ ହେଇଯିସି ପୁରା ଆରାମସେ। ସେ ତ ବାବୁ କହେଲା ବେଲେ ହେଟା ସିଝା ହଉଛେ, ତାର୍ ବି ନାସ୍ତା ଲେଖି ହେଇଯିବା 4-5 ବଜେ। ଇଆଡ଼େ ଭାତ୍ ବସିଛେ, ଡବକୁଛେ ସେଟା ବି। ଦାଏଲ୍ ବି ଇଟା ନନି ଛୁଆଟା ବସାବା, ତ ହେନ୍ତା ଚାଲିଛେ ରନ୍ଧା ବଢ଼ା ବି। ଆଉ ଜଲ୍ଦି ନ ରନ୍ଧା ବଢ଼ା ହେସି, ଆପଣମାନେ ତ ଜାନିଛନ୍, ବାପା ଆଉ ମା ଆଉ ଜଲ୍ଦି ଖାଏସନ୍, ମୋର୍ ଶାଶୁ ଶ୍ୱଶୁର। ତ ଇଟା ଥିଲା ମୋର୍ ଆଜିର୍ ବ୍ଲଗ୍। ଆପଣମାନକେ କେନ୍ତା ଲାଗଲା ଯେ, କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରହୁଛେଁ ଫ୍ରେଣ୍ଡ, ବାଏ ବାଏ।